ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ? ଆଜି ଆମେ ବନାମା ଅଣ୍ଡା ବିରିୟାନୀ। ଏଟା ମୁଇଁ 4 କପ୍ ଚାଉଲ୍ ନେଇଛେ। ଏଟା ବାସମତୀ ଚାଉଲ୍। ଟିକେ ଭଲସେ ଧୋଇ ଦଉଛେଁ ଚାଉଲ୍କେ। 2-3 ଥର କରି ପୁରା ଭଲସେ ଟିକେ ଧୋଇଦେବେ। ମୋର୍ ଭିଡ଼ିଓ ଭଲ୍ ଲାଗିଲେ ମୋ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍, ସେୟାର, କମେଣ୍ଟ ବି କରିଦେବେ। ଦେଖ, ଏଇଟା ମୁଇଁ ପୁରା ଧୋଇଦେଲି। ଏଇଟା ମୁଇଁ ଅଣ୍ଡା ସିଝେଇ ଦେଇଥିଲି। ପ୍ରେସର୍ କୁକର୍ରେ ଅଣ୍ଡା ସିଝା ବୋଲେ ବହୁତ ବଢ଼ିଆରେ ସିଝି ଯାଏସି, ଅଣ୍ଡା ବି ନାଇଁ ବି ଫାଟେ। ତ ଏଇଟା 2ଟା ସିଟି ପରେ ଦେବେ ତ ବୋଇଲେ ପୁରା ବଢ଼ିଆ ହେସି ଅଣ୍ଡା। ଦେଖ, ମୁଇଁ ସବୁ ଅଣ୍ଡାକେ ପୁରା ଚୋପା ଛଡ଼େଇ ଦେଖିପାରୁଥିବେ ଆପଣମାନେ। ନୁନ୍ ଟିକେ ଦେଇକରି ସିଝେଇ ଦେବେ ବୋଲେ ଆଉ ଟିକେ ପୁରା ଭଲସେ ହିଟି ଯାଇସି। ଦେଖ, ପୁରା ମୁଇଁ ସବୁ ଇଟା ହିଟେଇ ଦେଲି। ଏବେ ଆମେ କଢ଼େଇ ତେଲ୍ ଟିକେ ଦେମା ଆଉ ସବୁ ଅଣ୍ଡାକେ ଲାଲ୍ ଲାଲ୍ କରି ଭାଜିଦେମା। ଏଗ୍ ବିରିୟାନୀରେ ମୁଇଁ ଯେନ୍ ୱେରେ ବନଉଛେଁ, ବେଶୀ କିଛି ଇନଗ୍ରିଡ଼ିଏଣ୍ଟସ୍ ବି ନାଇଁ ପଡ଼େ। ଘରେ ଯେନ୍ ମସଲା ଅଛେ, ଆମେ ସେନେ ହିଁ ବନାମା, ଏକ୍ସଟ୍ରା ଆଉ କିଛି ନାଇଁ ପଡ଼େ। ଦେଖିପାରୁଥିବେ, ଅଣ୍ଡାକେ ମୁଇଁ ପୁରା ଲାଲ୍ କରି ଭାଜିଦେଲି। ଅଣ୍ଡା ବିରିୟାନୀ ପୁରା ବହୁତ ବଢ଼ିଆ ଲାଗ୍ସି। ମୋର୍ ଏନ୍ତା କରି ଟିକେ ଟ୍ରାଏ କରିବେ ଆପଣମାନେ ବି। ଦେଖିପାରୁଥିବେ, ଦେଖ, ମୁଇଁ ସବୁ ଅଣ୍ଡାକେ ପୁରା ଭଲସେ ଭାଜିଦେଲି। ଏବେ ମୁଇଁ ମସଲା କାଢ଼ି ଦଉଛେଁ। ଅଦା ରସୁଣ ପେଷ୍ଟ, ଲଙ୍କା ପାଉଡ଼ର, ହଳଦୀ ପାଉଡ଼ର, ଜିରା ଧନିଆ ପାଉଡ଼ର ଆଉ ଏଇଟା ମୁଇଁ କାଶ୍ମୀରୀ ଲାଲ ମିର୍ଚ ବି ଟିକେ ପକେଇ ଦଉଛେଁ। ତାପରେ ଆମେ ପ୍ରେସର୍ କୁକର୍ରେ ସୋରିଷ ତେଲ ଟିକେ ଦେଇଦେମା ଆଉ ଖଡ଼ା ମସଲା ପକେଇଦେମା। ଖଡ଼ା ମସଲା ଟିକେ ଫୁଟି ଆସିଲେ ଆମେ ପିଆଜ ଦେଇଦେମା ଆଉ ଭଲସେ ଟିକେ ପିଆଜକେ ଲାଲ କରି ଭାଜିଦେମା। ଭଲ୍ କରି ପୁରା ଆମେ ଏଇଟାକେ ଭାଜିଦେମା। କାହା କାହାକେ ଚିକେନ୍ ବିରିୟାନୀ ଭଲ୍ ଲାଗ୍ସି କି ଅଣ୍ଡା ବିରିୟାନୀ ଭଲ୍ ଲାଗ୍ସି, ଟିକେ କମେଣ୍ଟ କରବ। ମତେ ତ ଦୁଇଟା ଯାକ ବହୁତ ଭଲ୍ ଲାଗ୍ସି। ଦେଖିପାରୁଥିବେ, ଆମ ପିଆଜଟା ପୁରା ଲାଲ ହେଇଗଲା। ଏବେ ଆମେ ଇନେ ଯେନ୍ ମସଲା କାଢ଼ିଥିନା, ମସଲାକେ ଦେଇଦେମା ଆଉ ଭଲସେ ପୁରା କଷିଦେମା ମସଲାକେ। ମସଲାକେ ପୁରା ଭଲସେ କଷବେ, ନହେଲେ ଟିକେ ମସଲା ବାସ୍ନା ହେସି, ଭଲ୍ ନାଇଁ ଲାଗେ। ଦେଖିପାରୁଥିବେ, ମୁଇଁ ମସଲାକେ ପୁରା ଭଲସେ କଷି ଦଉଛେଁ। ଦେଖ, ଏବେ ଆମେ ଇନେ ଯେନ୍ ଚାଉଲ୍ ଧୋଇକରି ରଖିଥିନା, ଚାଉଲ୍କେ ଦେଇଦେମା। ତାପରେ ଏବେ ଭଲସେ ଟିକେ ଆମେ ମିକ୍ସ କରିଦେମା। ଦେଖିପାରୁଥିବେ ଆପଣମାନେ, ଇନେ ବେଶୀ କିଛି ଆର୍ କରବାର୍ ନାଇଁ ନା, ବହୁତ କମ୍ ସମୟରେ ବି ହେଇଯାଇସି। ଆମେ ତାପରେ ଆମେ ଯେନ୍ ଅଣ୍ଡା ଭାଜି କରି ରଖିଥିନା, ଅଣ୍ଡାକେ ଦେଇଦେମା। ଏଇଟା ମୁଇଁ 4 କପ୍ ଚାଉଲ୍ ନେଇଥିଲି, ତ ଇନେ ମୁଇଁ 6 କପ୍ ପାଣି ଦଉଛେଁ। ଏଇଟା ମୁଇଁ ନାପି କରି ଦଉଛେଁ ପାଣି, ନାଇଁ ହେଲେ ବେଶୀ ହେଇଗଲେ ଭଲ୍ ନାଇଁ ହୁଏ। ତାପରେ ଏବେ ଇନେ ଆମେ ସ୍ୱାଦ ଅନୁସାରେ ନୁନ୍ ପକେଇଦେମା ଆଉ ବିରିୟାନୀ ମସଲା, ବିରିୟାନୀ ମସଲା ଦେମା ଆଉ ଭଲସେ ଟିକେ ମିକ୍ସ କରିଦେମା। ଆଉ ଆମେ ଇନେ ଗୋଟେ ସିଟି ମରେଇଦେମା। ଜଷ୍ଟ ଗୋଟେ ସିଟି ହିଁ ମରାବେ, ବେଶୀ ନାଇଁ ମରାବେ। ଦେଖ, ଏଇଟା ମୁଇଁ ଗୋଟେ ସିଟି ମରେଇଦେଲି। ଦେଖ, ଦେଖିପାରୁଥିବେ କେତେ ବଢ଼ିଆ ଦିଶୁଛେ। ଆପଣମାନେ ବି ବନେଇ କରି ଖାଇବେ ଘରେ। ବେଶୀ କିଛି ଇନେ ଏକ୍ସଟ୍ରା ବି ନାଇଁ ପଡ଼େ। ଘରେ ଯେନ୍ ମାଲ୍ ମସଲା ଅଛେ, ସେନେ ହିଁ ଆପଣମାନେ ବନେଇ କରି ଖାଇପାରବେ। ବହୁତ ଭଲ୍ ଲାଗୁଥିଲା ମୁଇଁ ବନେଇଥିଲି ଯେ। ଆପଣମାନେ ବି ବନେଇ କରି ଖାଇବେ। Thank you, bye.